ଗଲା ଭିଡିଓରେ ଏତ୍କି ଭାଇରାଲ ହେଇଥିଲା, ଏତ୍କି ଡିମାଣ୍ଡ ହେଇଥିଲା ଯେ ପୁରେ ବି ନା ପାରଲେ। ଆଉ ଦେଖୁନ୍, ଫେର୍ ନୂଆ ନୂଆ ଷ୍ଟକ୍, ନୂଆ ନୂଆ କଲର ଆସିଯାଇଛେ ଗୁଟେ। ଇଟା ଆସିଯିବା 1800। ଇଟା ମୁଇଁ ଗୁଟେ ପିନ୍ଧିଛେଁ। 1800 ଟଙ୍କା, ନାନୀ। ବଢିଆ, ବଢିଆ ଲାଗୁଛେ, ଦେଖୁନ୍, କପଡ଼ା ବି ବଢିଆ ଅଛେ। 1800 ଟଙ୍କା ଦେଖୁନ୍। ଇଟା ଆର୍ ଗୁଟେ ଅଛେ, ଇଟା ମୁଇଁ ଗୁଟେ ପିନ୍ଧିଛେଁ, ଆଉ ବି ଅଛେ। ଆଉ ବି କଲେକ୍ସନ ଭରିଛେ, ଆପଣମାନେ ଦେଖୁନ୍, ପିନ୍ଧଲା ପରେ ଦେଖୁନ୍, କିଛି ପ୍ରକାର ଡିଜାଇନ ଦେଖୁନ୍, କିଏ କହି ନା ପାରେ 1800 ଟଙ୍କା ଶାଢ଼ୀ ବୋଲି। ଦେଖୁନ୍, ଚାର୍ ଦେଖୁନ୍, ମିଲନ ସପ୍ଟା ଡିଜାଇନ ଟେ, କେଡ଼େ ହେଭି ଡିଜାଇନ ଟେ ଦେଖୁନ୍। ଏଟା ଦେଖୁନ୍, ତାର ଆଁଚଲଟା ଟିକେ ଦେଖୁନ୍। ଆଁଚଲରେ ଇଟା ଶୁଆ ଶାଢ଼ୀ ଅଛନ୍। ଶୁଆ ଶାଢ଼ୀ ଅଛନ୍, ଦେଖୁନ୍, କେତେ ହେଭି କାମ କରାହେଇଛେ। ଆଉ ବଡିଟା ଦେଖୁନ୍, କେତେ ବଢିଆ କାମ ହେଇଛେ, କେତେ ବଢିଆ ମିଲନ ସପ୍ଟା। ମିଲନ ସପ୍ଟାରେ ବକ୍ସ ଡିଜାଇନ ଅଛେ, ଆଉ କଲର କମ୍ବିନେସନ ବି ବଢିଆ ଅଛେ। ଇଟା ଆସିଯିବା 6900 ରେ ଆସିଯିବା। ମାତ୍ର ସପ୍ଟା ଦାମ। ଲାଇଟ କଲର ରେ ବୋଇତ ବି ଆସିଯିବା, ଇଟା ଆସିଯିବା 6500 ରେ ଆସିଯିବା। ମାତ୍ର 6500। ମାତ୍ର 6500 ରେ ଆସିଯିବା। ଦେଖୁନ୍, ଚାରଟା ସପ୍ଟା ଡିଜାଇନ ଅଛି। ଚାରଟା ସପ୍ଟା ଡିଜାଇନ ଦେଖୁନ୍। ଇଟା ଆସିଯିବା ମାତ୍ର 8000 ରେ ଆସିଯିବା। ଦେଖୁନ୍, କେତେ କଲର ଭରା ହେଇଛେ, କେତେ ଇନୋ କେତେ ଆଠଟା ଧଡ଼ି ଅଛି। ଦେଖୁନ୍, କେନ୍ତା ଫୁଲ ମାନଙ୍କର କାମ ଦେଖୁନ୍, କେତେ ସଫା କାମ ହେଇଯାଇଛି, ପୁରା ବେଷ୍ଟ। ଇଟା ସୂର୍ଯ୍ୟମୁଖୀ ଫୁଲ ଅଛି। ଇ ଡିଜାଇନ ଲାଗି ଦେଖ ଭିଡିଓଟା। ସବୁବେଲେ ଆମେ କାଏଁ ଦେଖାସୁଁ ବେଲେ ଇ କଲେକ୍ସନ ଯେତେ ଆସିଲେ ବି ନାଇଁ ପୁରେ। ଏଟା ଯେତ୍କି ହେଲେ ବି ନା ପୁରା, ସବୁ ଭିଡିଓରେ ବି ଆମେ କହେସୁଁ। ଏଟା ଏଟା ଲାଗି ସବୁ ଭିଡିଓରେ ଆମେ ଟିକେ ଦେଖେଇ ଦେସୁଁ। ଦେଖେଇ ଦେସୁଁ। ଦେଖୁନ୍, ଏଟା ଆଁଚଲ, ଏତାର ଚାହିଦା ମାନେ ବହୁତ। ଏତାର ବ୍ଲାଉଜ ପିସ୍ ରେ ବି ୱାର୍କ ଅଛି। ୱାର୍କ ଅଛେ। ସବୁ ଭିଡିଓରେ ପହଲା ଛାଡୁନ୍ ସାରି, ପହଲା ଇ ଶାଢ଼ୀଟା ବୁକିଂ ହେଇଯାସି। ଆଉ ଆପଣମାନେ ବି ଯଦି ପସନ୍ଦ କରୁଛନ୍, ଆପଣମାନେ ବି ନେଇ ପାରବେ। ଏଟା ଆସିଯିବା 7700 ରେ ଆସିଯିବା। 7700 ରେ ଦେଖୁନ୍, ଡବଲ ସପ୍ଟା ନୂଆ ଡିଜାଇନ ଦେଖୁନ୍। ଏଟା ଆସିଯିବା 7300 ରେ ଆସିଯିବା। ଦେଖୁନ୍, କେତେ ସାଇନିଂ ବି ଆସୁଛି। ଫେର୍ ଡବଲ ସପ୍ଟା ଥାଇକରି। ହଁ, କଲସ ଅଛେ, ଡବଲ ହାତୀ ଅଛେ, ଦେଖୁନ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓ କେ। ଆଉ ଆଜିକା ଫେର୍ ଥରେ ଫେର୍ ପହଞ୍ଚି ଗଲି ନ ବିଚିତ୍ରା ହ୍ୟାଣ୍ଡଲୁମ୍ କେ, ଯେନ୍ଟା କି ସମ୍ବଲପୁରର ବହୁତ ଜଣାଶୁନା, ବହୁତ ଟ୍ରଷ୍ଟେଡ ସମ୍ବଲପୁରୀ ଶାଢ଼ୀ ସେଲର, ଯେନ୍ଟା କି ଆପଣମାନେ ବିହାଘରିଆ ଲାଗି ତାକର୍ନୁ ବହୁତ ଶସ୍ତା ଶସ୍ତା ଦାମରେ ବହୁତ ବଢ଼ିଆ ବଢ଼ିଆ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ଘିନି ପାରବେ। ଆଉ ଆଜିକା ଫେର୍ ହେନ୍ତା ହେନ୍ତା କଲେକ୍ସନ ଦେଖମା, ଯେନ୍ଟା କି ନୂଆ ନୂଆ କଲେକ୍ସନ ଆସିଯାଇଛେ, ଖାସ୍ ବିହାଘରିଆ ସ୍ପେଶାଲ। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍ ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓ କେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା, ବହୁତ ଶସ୍ତାରୁ ଶସ୍ତା ଦାମରେ ଦେଖମା ସମ୍ବଲପୁରୀ ଶାଢ଼ୀ, ଖାସ୍ ବଡ଼ ବଜାର ସମ୍ବଲପୁର ବିଚିତ୍ରା ହ୍ୟାଣ୍ଡଲୁମ୍ରୁ। କିଛି ଏନ୍ତା ପ୍ରକାର କଲେକ୍ସନ ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲେକ୍ସନ ସବୁ ସଜା ହେଇଛେ। ଆଉ ଏଟା ଦେଖୁନ୍, ଷ୍ଟକ୍ ଦେଖୁନ୍, ତାଙ୍କନୁ କେତେ ସାରା ଷ୍ଟକ୍ ଅଛେ। ଆପଣମାନେ ଆସଲେ ନିଜେ ନିଜେ ଏଟା ସବୁ ବାଛି ବାଛି ନେଇ ପାରବେ। ହେଲେ ଆଜିର ଭିଡିଓରେ ଆମେ ଯେନ୍ଟା ଦେଖମା, ଦେଖୁନ୍, ପୁରା ବଛା ବଛା ଏକ୍ସକ୍ଲୁସିଭ କଲେକ୍ସନ, କମ୍ ଦାମିକିଆ ନୁ ନେଇକି ଦାମିକିଆ କଲେକ୍ସନ। ତ ଯାଉ ଡାଇରେକ୍ଟ ନାନୀ ପଚାରମା। ତ ନାନୀ, ଫେର୍ କା ସ୍ୱାଗତ ଆମର ଚ୍ୟାନେଲ କେ। ଜୁହାର, ମୋର୍ ନାଁ ହଉଛେ ବିଚିତ୍ରା ମେହେର। ଆମର୍ ଦୁକାନଟା ହଉଛେ ସମଲେଇ ମନ୍ଦିର ପାଖେ, ବଡ଼ ବଜାର, ସମ୍ବଲପୁର। ସମ୍ବଲପୁର ବଡ଼ ବଜାର। ହଁ। ଏଟା ହେଲା ନାନୀଙ୍କର ଆଡ୍ରେସ। ଯେନ୍ ମାନେ ବି ଇହାନି ଯେନ୍ ଶାଢ଼ୀ ଦେଖିକି ପସନ୍ଦ କରି ଘିନବାର୍ ଲାଗି ଚାହୁଁଛନ୍, ତାଙ୍କର ଦୁକାନ କେ ଆସବେ, ଯେନ୍ଟା କି ସମ୍ବଲପୁର ବଡ଼ ବଜାରରେ ଅଛେ। ତାଙ୍କୁ କଲ୍ କରବେ, ଯାଇକି ନାନୀ ରିସିଭ କରିକି ଆନବେ। ଆର୍ ତାଙ୍କର ଘରେ ଏଇଟା ସବୁ ଯେନ୍ ଦୁକାନଟା ଅଛେ, ନିଜେ ନିଜେ ଦେଖି ଦେଖି ନେଇ ପାରବେ। ଅନଲାଇନ ବି ମଗାଲେ ପଠାସନ୍ ନାନୀ? ଅନଲାଇନ ରେ ବି ପଠେଇ ଦେସୁଁ ଆମେ ପୋଷ୍ଟାଲ ରେ, ଆର୍ ଟ୍ରାକିଂ ନମ୍ବର ବି ଦେସୁଁ, ଆରାମ ସେ ଘରକେ ଯିବା। ଆରାମ ସେ ଯିବା। ଯେ ଦେଖୁନ୍, ଯେନ୍ ଶାଢ଼ୀ ଆପଣ ଯଦି ଆସି ନା ପାରୁଛନ୍, ପସନ୍ଦ କରୁଛନ୍, ଯଦି ଘିନବାର୍ ଲାଗି ଚାହୁଁଛନ୍, ଅନଲାଇନ ବି ମଗାଲେ ଆପଣ ଘର ଯାକ ପହଞ୍ଚି ଯିବା। ଯେନ୍ତା ଫ୍ଲିପକାର୍ଟ, ଆମାଜନରେ ଯାଏସି ଶାଢ଼ୀ, ହେନ୍ତା ହିସାବେ ଶାଢ଼ୀ ଆପଣଙ୍କର ଘର ଯାକ ପହଞ୍ଚି ଯିବା। ଯେନ୍ ଶାଢ଼ୀ ପସନ୍ଦ କରବେ, ପୁରା ସହି ସଲାମତ ପହଞ୍ଚିବା। ଆଉ ଏଟା ବହୁତ ଟ୍ରଷ୍ଟେଡ ସେଲର, ଆପଣ ଏକ ମୁଜି କରି ତାଙ୍କରନୁ ଘିନି ପାରବେ, ବହୁତ ବଢ଼ିଆ କ୍ୱାଲିଟି, ବେଷ୍ଟ ବେଷ୍ଟ ପ୍ରାଇସ୍ ରେ। ତ ଆଜିକା କେନ୍ କେନ୍ ଭେରାଇଟି ଦେଖମା? ଆଜି ଆମେ ସବୁ ମିଶାଗୋଲା କଲେକ୍ସନ ଦେଖମା, ବିହାଘରିଆ କଲେକ୍ସନ, 700ରୁ ଆରମ୍ଭ ନେଇକରି ଆମେ 9000, 10,000 ତକ୍ ଦେଖମା। 9000, 10,000 ଦେଖମା, ସବୁ ବଛା ବଛା ସମ୍ବଲପୁରୀ ଶାଢ଼ୀ ରେ। ହଁ, ତ ଯାଉଁ, ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା। ପହଲା କେନ୍ଟା ଦେଖମା? ଆଜି ଆମେ 500ର ଦେଖିଦେମା କଟନ ଶାଢ଼ୀ। 500ରୁ ଦେଖୁନ୍, ତାଙ୍କନୁ କଟନ ଶାଢ଼ୀ ଷ୍ଟାର୍ଟ ହେଇଯାସି। ଆଉ ଏଟା ଦେଖୁନ୍, ଗଲା ଭିଡିଓରେ ଏତ୍କି ଭାଇରାଲ ହେଇଥିଲା, ଏତ୍କି ଡିମାଣ୍ଡ ହେଇଥିଲା ଯେ ପୁରେ ବି ନା ପାରଲେ। ଆଉ ଏଟା ଦେଖୁନ୍, ଫେର୍ ନୂଆ ନୂଆ ଷ୍ଟକ୍, 500 ଲେଖା। ନୂଆ ନୂଆ କଲର ଆସିଯାଇଛେ ଗୁଟେ। ଯେନ୍ଟା ବି ଭଲ୍ ଲାଗୁଛେ, ସ୍କ୍ରିନଶଟ ମାରିକିରି ପଠାଲେ ଆମେ ଇଟା ପଠେଇଦେମୁ। ପଠେଇଦେମି। ଆଜି ଗୁଟେ ଦେଖମା, ଗୁଟେ ଖୁଲିକି ଦେଖମା, ଯେନ୍ଟା ପସନ୍ଦ ଲାଗବା। ଦେଖୁନ୍। ଇଟା ସବୁ ହେନ୍ତା ଅଛେ, ଇ ମୁଡ୍ ସେ ମୁଡ୍। ଇ ମୁଡ୍ ସେ ମୁଡ୍ ହେନ୍ତା। ଇ ମୁଡ୍ ସେ ମୁଡ୍ ହେନ୍ତା ଡିଜାଇନ ଅଛେ। ଏଟା ଦେଖୁନ୍, ହେନ୍ତା ଡିଜାଇନ ରହିସି। ଏଟା ବହୁତ ଡିମାଣ୍ଡିଂ ଶାଢ଼ୀ, ମାତ୍ର 500 ଟଙ୍କାରେ। ଦେଖୁନ୍, ହାଫ ଟିସୁରେ ଯେନ୍ତା ଦିଶି, ହେନ୍ତା କଲର ଦିଶି ଯେ ବଢ଼ିଆ ଲାଗୁଛେ। ଦେଖୁନ୍। କଟନ ଶାଢ଼ୀ ହେ। କଟନ ଶାଢ଼ୀ ମାତ୍ର 500 ଟଙ୍କା ଲେଖା। ଦେଖୁନ୍, ବିହାଘରିଆ ଲାଗି ଆପଣମାନେ ଯେନ୍ ମାନେ ଘିନବାର୍ ଲାଗି ଚାହୁଁଛନ୍। ଇଟା ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସବା, ଦେଖୁନ୍। ଇଟା ବି 500 ଟଙ୍କା। 500 ଲେଖା। ଦେଖୁନ୍, ସମ୍ବଲପୁରୀ ଡିଜାଇନ ରେ ଦେଖୁନ୍, ଏଟା କଟନ ଶାଢ଼ୀ। ଦେଖୁନ୍, ବ୍ଲାଉଜ ପିସ୍ ଆସବା ମାତ୍ର 500 ଲେଖା। ଦେଖୁନ୍, ବିହାଘରିଆ ଲାଗି ଯେନ୍ ଦିଆ ଥୁଆ କମ୍ ଦାମିକାରେ ଯେନ୍ ମାନେ ଖୋଜୁଛନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, ତାଙ୍କୁ ନେବେ। ଆଉ ବି ଘରକେ ଆସଲେ ଆଉ ବି ଅଛେ। କେତନି କେତେ କଲେକ୍ସନ ଅଛେ, ସବୁ ଗୋଦାମରେ ବି ତାଙ୍କର ଅଛେ କଲେକ୍ସନ, ଆସିକି ଆଉ ଫଟୋ ମାଗଲେ ବି ଦେଇଦେମୁ। ଏଟା ଦେଖୁନ୍, ଯଦି ଅର୍ଡର କରବାର୍ ଲାଗି ଚାହୁଁଛନ୍, ଫଟୋ ମାଗଲେ ବି ଆପଣଙ୍କୁ ଆର୍ ଏଟା 200 ଲେଖା ଆସିଯିବା। ମାତ୍ର? ମାତ୍ର 200 ରେ ଆସିଯିବା। ଯେନ୍ ପ୍ୟାକିଂ ରେ ଦେଇଛେ ତ ଖୁସି ହେଇଯିବେ। ଦେଖୁନ୍, ମାତ୍ର 200 ଟଙ୍କାରେ ଦେଖୁନ୍ ଶାଢ଼ୀ କେନ୍ତା ମିଲୁଛି। ଏଟା ଯେତ୍କି ଯେତ୍କି ପିସ୍ ଅର୍ଡର କରବେ ବେଲେ ବି ଆପଣଙ୍କୁ ମିଲିଯିବା। ଆଉ ବି ଅଛେ ଆମର ପାଖେ, ଆସଲେ ସବୁ ଦେଖି ପାରବେ। ଯେତ୍କି ସାରା କଲେକ୍ସନ ମାଗବେ ଆଭେଲେବଲ ଅଛେ। ତାରପରେ ଦେଖମା ଆମେ 700ର ଦେଖମା। ଇଟା ଆସିଯିବା 700। ଦେଖୁନ୍, 700 ଟଙ୍କାର। ଇଟାର ବି ସବୁ କଲର ଅଛେ, ଯୁଡ଼ା ଯୁଡ଼ା ବି ପାଇଯିବେ। ଏଟା ଦେଖୁନ୍। 700 ଲେଖା। ଇଟା ଦୁଇଟା କଲର ମୁଇଁ ଦେଖେଇ ଦଉଛେଁ। ବାକି କେତନି କେତେ କଲର ଅଛେ, ଆପଣ ଯେନେ ଯୁଡ଼ା ଯୁଡ଼ା ବି କହେଲେ ମିଲିଯିବା। ଡବଲ ଡବଲ, ଟ୍ରିପଲ ଟ୍ରିପଲ। ଇଟା 1000। 1000 ଟଙ୍କା। ଦେଖୁନ୍, ସପ୍ଟା ଡିଜାଇନ ଅଛେ, ମାତ୍ର 1000 ଟଙ୍କା। ଦେଖୁନ୍, କେତେ ଶସ୍ତାରେ ଦେଖୁନ୍। ଇଟା ଆସିଯିବା 1400। 1400। କମ୍ ଦାମିକାରେ ଶାଢ଼ୀ ଯେନ୍ ମାନେ ଖୋଜୁଛନ୍, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, ତାଙ୍କର ଦୁକାନେ ବଢ଼ିଆ ବଢ଼ିଆ କଲେକ୍ସନ ମିଲି ଯାସି। ଇଟା ଆସିଯିବା 1200। ବହୁତ ଟ୍ରଷ୍ଟେଡ୍ ସେଲର, ଆପଣମାନେ ଆସିକି ତାଙ୍କନୁ ଘିନି ପାରବେ। ବିଚିତ୍ରା ହ୍ୟାଣ୍ଡଲୁମ୍, ଯେନ୍ଟା କି ସମ୍ବଲପୁର ବଡ଼ ବଜାରରେ ଅଛେ। ଇଟା ଆସିଯିବା 1700। 1700। ଆର୍ ତାଙ୍କର ଘର ବାଟେ ବଢ଼ିଆ ପାର୍କିଂର ସୁବିଧା ଅଛେ। ଆପଣ ଫୋର ହ୍ୱିଲର, ଟୁ ହ୍ୱିଲର ଯେନ୍ତି ଆସବେ। ଇଟା ଆସିଯିବା 1800। ସୁବିଧାରେ ଆସବେ। ଦେଖୁନ୍, ମୟୂର ଇଟା ମୁଇଁ ଗୁଟେ ପିନ୍ଧିଛେଁ। 1800 ଟଙ୍କା, ନାନୀ ଯେନ୍ ପିନ୍ଧିଛେଁ, ଦେଖୁନ୍, କେତେ ବଢ଼ିଆ ଦିଶୁଛେ, ଦେଖୁନ୍, କପଡ଼ା ବି ବଢ଼ିଆ ଅଛେ। 1800 ଟଙ୍କା ଦେଖୁନ୍। ଇଟା ଆର୍ ଗୁଟେ ଅଛେ, ଇଟା ମୁଇଁ ଗୁଟେ ପିନ୍ଧିଛେଁ, ଆଉ ବି ଅଛେ। ଆଉ ବି କଲେକ୍ସନ ଭରିଛେ, ଆପଣମାନେ ଦେଖୁନ୍, ପିନ୍ଧଲା ପରେ ଦେଖୁନ୍, କିଛି ଏନ୍ତା ପ୍ରକାର ଦିଶୁଛେ, ଦେଖୁନ୍, କିଏ କହି ନା ପାରନ୍ 1800 ଟଙ୍କା ଶାଢ଼ୀ ବୋଲି। ଦେଖୁନ୍, 4000, 5000 ଟଙ୍କା ଶାଢ଼ୀ ବି ଦେଇଛେ, ଲେକିନ୍ ମାତ୍ର 1800 ଟଙ୍କା ଆପଣମାନେ ଘିନି ପାରବେ ବିଚିତ୍ରା ହ୍ୟାଣ୍ଡଲୁମ୍ରୁ। ସ୍କ୍ରିନଶଟ କରୁନ୍ ଆଉ ବୁକିଂ କରୁନ୍। ଇଟା ନବକୋଟିରେ କଟନ ଆସିଛେ କମ୍ ଦାମରେ। ସେ ପେପର ବର୍ଡର କେ, ନବକୁଟିର ପେପର ବର୍ଡର ଦେଖୁନ୍। ହଁ। ଏଟା ତ 4000, 4500 ଉପରେ ହେଇଥିବା ଯେନ୍ କାମ ହେଇଛେ, ଦେଖୁନ୍। ଇଟା ଆସିଯିବା 3500ରେ ଆସିଯିବା। ମାତ୍ର? ମାତ୍ର 3500ରେ ଆସିଯିବା। କ୍ୱାଲିଟି ଦେଖୁନ୍, 3500ରେ ଦେଖୁନ୍ ନବକୁଟି ଶାଢ଼ୀ। ବ୍ଲାଉଜ ପିସ୍ ନାଇଁ ନ। ବ୍ଲାଉଜ ପିସ୍ ନା ଆସେ। ଇତାର ସବୁ କଲର ଅଛେ, ମୁଇଁ ଲମ୍ବା କରି ଥି ଦଉଛେ। ଇତାର କଲର ମାନେ ବି ଅପସନ ଆଭେଲେବଲ ଅଛେ। ଇଟା ଅଛେ ରାନୀ କଲର। ରାନୀ କଲରରେ ଦେଖୁନ୍। ଇଟା ଆସବା ମେହେନ୍ଦି କଲର। ସବୁ 3500 ଲେଖା ନାଇଁ? ସବୁ 3500। ବଢ଼ିଆ ଅଛେ ଦେଖୁନ୍, ମାତ୍ର 3500 ଲେଖା। ଆପଣମାନେ ଅନଲାଇନ ମଗେଇ ପାରବେ। ବ୍ଲାଉଜ ପିସ୍ ନାଇଁ ନ। ପୁରା ଲେଟେଷ୍ଟ ଡିଜାଇନ ଦେଖୁନ୍, 2025 ଡିଜାଇନ ମାନେ ସବୁଟା ନୂଆ ନୂଆ ଆସିଗଲାନ, ଆପଣମାନେ ଇହାନି ତାକୁ ପାଇଯିବେ ଷ୍ଟକ୍ ମାନେ, ବାକି ନିକେ ପହଞ୍ଚିଲା ବେଲକେ ଆଉ 6 ମାସ ଲାଗିଯିବା। ଏଟା ଦେଖୁନ୍, ରାମା ଗ୍ରୀନ କଲରରେ, ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡି। ଇଟା ଆସିଯିବା ମାତ୍ର 2700ରେ ଆସିଯିବା। ମାତ୍ର 2700 ଟଙ୍କାର ଶାଢ଼ୀ ଦେଖୁନ୍, କେତେ ହେଭି ଅଛେ। ଆର୍ ଦେଖୁନ୍, 2700 ଟଙ୍କା ପୁରା କିଏ କହି ନା ପାରନ୍, ବିଶ୍ୱାସ ନାଇଁ ଲାଗି ଏନ୍ତିକି। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଏଟା ତାର ବଡି। ଇଟା ଆସିଯିବା 2800ରେ ଆସିଯିବା। 2800 ଟଙ୍କାରେ। ସବୁ ଯୁଡ଼ା ଯୁଡ଼ା ବି ମିଲିଯିବା। ଯୁଡ଼ା ଯୁଡ଼ା ବି ମିଲିଯିବା। ଏଟା ଦେଖୁନ୍ କେତେ ବଢ଼ିଆ କଲେକ୍ସନଟେ। ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍ କେତେ ବଢ଼ିଆ। ଇଟା ଆସିଯିବା 2800। ଏଟା ବି 2800 ଟଙ୍କା ଦେଖୁନ୍, ସେ ବଡ଼ ଶାଢ଼ୀ ଲେଖା ଅଛେ, ମାତ୍ର 2800। ବଜେଟରେ ଶାଢ଼ୀ ଦେଖୁନ୍, ବଜେଟର ପୁରା ବାଦଶାହ ଦେଖୁନ୍, ଆପଣଙ୍କୁ ଯେନ୍ଟା ପୁରା ବଜେଟ ଫ୍ରେଣ୍ଡଲି, ଆଫୋର୍ଡେବଲ ପ୍ରାଇସରେ ଦେଖୁନ୍, ଆପଣମାନେ ଶାଢ଼ୀ ଘିନବାର୍ ଲାଗି ଯଦି ଚାହୁଁଛନ୍। ଇଟା ଆସିଯିବା 2400। 2400, ସମ୍ବଲପୁରରେ ତାଙ୍କର ଦୁକାନଟା ଅଛେ, ରେଲୱେ ଷ୍ଟେସନ ମାତ୍ର 1 କିଲୋମିଟର ବି ନା ହୁଏ ତାଙ୍କର ଦୁକାନଟା, ଆପଣ ଆସିକି ଘିନି ପାରବେ। ଏଟା ବି ଦେଖୁନ୍, ଏଟା ହେଲା ଦେଖୁନ୍ ଆଁଚଲ। ଇଟା ଆସିଯିବା 3000। ବଡି ଦେଖୁନ୍, ମାତ୍ର 3000 ଟଙ୍କା। ସପ୍ତା ଡିଜାଇନ ବି ଆସିଯିବା। ସପ୍ତା ବି ଅଛି ଦେଖୁନ୍, କେତେ ବଢ଼ିଆ ଡିଜାଇନ, ପୁରା ଲେଟେଷ୍ଟ ଲେଟେଷ୍ଟ ଡିଜାଇନ। ଏଟା ଦେଖୁନ୍ ଆଁଚଲ, କେତେ ବଢ଼ିଆ କଲର ଭରା ହେଇଛେ। ଆର୍ ବଡିରେ ଦେଖୁନ୍। ଇଟା ଆସିଯିବା ମାତ୍ର 2600ରେ ଆସିଯିବା। ମାତ୍ର 2600 ଟଙ୍କାରେ। ଏଟା ବି ଦେଖୁନ୍, ହାଫ ହାଫ ମଡେଲରେ ଅଛେ, ଲେକିନ୍ ଦେଖୁନ୍, ଏଟା ହେଲା ଆଁଚଲ। ଆର୍ ବଡି ଦେଖୁନ୍, ମାତ୍ର 2600 ଟଙ୍କାରେ ଶାଢ଼ୀ। ଆସିଯିବା 2700। 2700 ଟଙ୍କା ଏଟା। ଏଟା ଦେଖୁନ୍, ବଟରଫ୍ଲାଏ ଡିଜାଇନର ଦେଖୁନ୍, ନୂଆ କଲର କମ୍ବିନେସନ ଆସିଛେ। ଆମେ ହାଫ ହାଫ ଦେଖିଥିଲା, ଦେଖୁନ୍ ଏଟା ତଲେ ଗୁଟେ କଲର, ଉପରେ ଗୁଟେ କଲର, ଆର୍ ମଝିରେ ରେଡ୍ କଲର ଅଛେ। ଇଟା ଆସିଯିବା 2600। 2600 ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 2600ରେ। କ୍ୱାଲିଟିରେ no compromise, best best quality ଶାଢ଼ୀ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆର୍ ତାର ବଡି ଦେଖୁନ୍, ପାନ ପତରର ସପ୍ତା ଥେକରି ଅରେଞ୍ଜ କଲର। ଇଟା ଆସିଯିବା 2700। 2700 ଟଙ୍କା। ଏଟା ବି ଦେଖୁନ୍। କମ୍ କମ୍ ଦାମରେ ବହୁତ ସାରା କଲେକ୍ସନ ଅଛେ। କମ୍ କମ୍ ଦାମ। ଆଉ ବି ଆମର ପାଖେ ଘରକେ ଆସଲେ ସବୁ ଦେଖିକରି, ବାଛିକରି ନେଇ ବାଛି ବାଛି ନେଇ ପାରବେ। ଏଟା ହେଲା ଆଁଚଲ। ଇଟା ଆସିଯିବା 2500। 2500 ଟଙ୍କା। ଏଟା ଦେଖୁନ୍, ମେହେନ୍ଦି କଲରର ଅଛେ। ଏଟା ହେଲା ଦେଖୁନ୍ ଆଁଚଲ, ଆଁଚଲଟା କଫି କଲରରେ ଅଛେ। ଆର୍ ବଡି ଦେଖୁନ୍, ପୁରା କେତେ ସଫା ଦେଇଛେ ଶାଢ଼ୀ ଦେଖୁନ୍, ବେଷ୍ଟ ବେଷ୍ଟ କ୍ୱାଲିଟି, ଦାମ ବି ତାର କଲର କମ୍ବିନେସନ ବି ବଢ଼ିଆ ଅଛେ। ବଢ଼ିଆ ଅଛେ ଶାଢ଼ୀ ବି। ଇଟା ଆସିଯିବା ମାତ୍ର 2800ରେ। 2800 ଟଙ୍କାର ଶାଢ଼ୀ ଦେଖୁନ୍, ଖୁଜି ଖୁଜି ଆସବେ। ଦେଖୁନ୍, ଏତ୍କି ଏତ୍କି କ୍ୱାଲିଟି ଆପଣମାନେ ଏନ୍ତାଟା କାହିଁ ନା ପାନ୍। ଦେଖୁନ୍, 2800, 2500, 2600 ରେଞ୍ଜରେ ଦେଖୁନ୍। ସବୁ 3000 ଭିତରେ ବଢ଼ିଆ ବଢ଼ିଆ କଲେକ୍ସନ ମାନେ ବଢ଼ିଆ ବଢ଼ିଆ କଲେକ୍ସନ ନୂଆ ନୂଆଟା ସବୁ ଆସିଯାଇଛେ। କାହାକେ ଦେବାର ଥିବା ଲାଗି ବି ସୁବିଧା ହେବା, ନିଜେ ପିନ୍ଧବା ଲାଗି ବି ସୁବିଧା ହେବା। ବାଉନି ନା ପାରନ୍। ଦେଖୁନ୍, ଏଟା ହେଲା ଦେଖୁନ୍ ଆଁଚଲଟା। ଇଟା ଆସିଯିବା 2800। ଏଟା ବି ଦେଖୁନ୍ 2800 ଟଙ୍କା। ଏଟା ଦେଖୁନ୍, ଧଡ଼ି ମାନେ ଦେଖୁନ୍ କେତେ ସଫା ସଫା ଅଛେ, ପୁରା କ୍ୱାଲିଟିରେ ପୁରା ନୋ କମ୍ପ୍ରୋମାଇଜ। ଏଟା ହେଲା ଦେଖୁନ୍ ଆଁଚଲ। ଆର୍ ବଡିରେ ଦେଖୁନ୍ କେତେ ବଢ଼ିଆ ଦିଶୁଛେ ପୁରା। ଇଟା ଆସିଯିବା 2800। 2800 ଟଙ୍କା, ପୁରା latest design, new new design, exclusive collection। ତାରପରେ ଦେଖୁନ୍ ଏଟା ଗୁଟେ, ଏଟା ଦେଖୁନ୍ ଆଁଚଲ। ଏଥିରେ ବ୍ଲାଉଜ ପିସ୍ ବି ଅଛି। ଆଁଚଲ ଦେଖୁନ୍ କେତେ ହେଭି ଅଛେ। ଆର୍ ବଡି ଦେଖୁନ୍, ଏଥି ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍, ହାତୀ ମାନଙ୍କର କାମ। ଏଟା ଆସିଯିବା 4500। 4500 ଟଙ୍କା। ଦେଖୁନ୍, କ୍ୱାଲିଟି ଦେଖୁନ୍ କେତେ ହେଭି ଅଛେ। 120 ସୂତା, ସବୁ ଏକଦମ ଫାଇନ୍ ସୂତା ମାନେ। ଏଟା ଦେଖୁନ୍, ସିଲ୍କ ବର୍ଡରରେ ଗୁଟେ ଆସିଗଲାନ। ବୈତ ଡିଜାଇନ ଅଛେ, ଆଁଚଲ ଦେଖୁନ୍ ତାର। ଏଟା ଦେଖୁନ୍ ଆଁଚଲ। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା, ପାଟ ବର୍ଡର ବି ଆସିଯିବା। ପାଟ ବର୍ଡର ବି ଆସବା, ଏଥି ବ୍ଲାଉଜ ପିସ୍ ବି ଆସବା। ପ୍ରତ୍ୟେକ ହପ୍ତା ଦେଖବେ ଗୁଟେ ଗୁଟେ ଚେଞ୍ଜ, ଡିଜାଇନ ମାନେ ସବୁ ଚେଞ୍ଜ ହେଇଯାଉଛେ। ଏଟା ଆସିଯିବା 5000ରେ ଆସିଯିବା। 5000 ଟଙ୍କାରେ ଦେଖୁନ୍ କେତେ ହେଭି କ୍ୱାଲିଟି ଶାଢ଼ୀ ଦେଖୁନ୍, ମାତ୍ର 5000 ଟଙ୍କାରେ ବିଚିତ୍ରା ହ୍ୟାଣ୍ଡଲୁମ୍ର ଆପଣମାନେ ଘିନବାର୍ ଲାଗି ପାଇବେ। ତାରପରେ ଦେଖୁନ୍, ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଏଥିରେ ବି ବ୍ଲାଉଜ ପିସ୍ ଅଛେ। ଆଉ ବଡି ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ଆସିଯିବା। ଏଇଟା ସାଇନିଂ ବି ଆସବା। ସାଇନିଂ ବି ଆସବା, ବହୁତ ବଢ଼ିଆ ଲାଗୁଛେ କଲର କମ୍ବିନେସନ ବି। ଏଇଟା ଆସିଯିବା ମାତ୍ର 4000ରେ। ମାତ୍ର 4000 ଟଙ୍କାରେ। ତାରପରେ ଦେଖୁନ୍, ପେରେ ପେରେ ଡିଜାଇନରେ ଅଛେ ଏଇଟା। ଏଇଟା ଦେଖୁନ୍, ଆଁଚଲ ଦେଖୁନ୍ କେତେ ହେଭି ଅଛେ। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। ଆଉ ବଡିରେ ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ଆସିଯିବା। ଏଇଟା ଆସିଯିବା ମାତ୍ର 5000ରେ ଆସିଯିବା। ଏଇଟା ବି ମାତ୍ର 5000 ଟଙ୍କାରେ ଆସିଯିବା। ବହୁତ ସାରା କଲେକ୍ସନ ଅଛେ, କମ୍ କମ୍ ଦାମରେ। ଘରକେ ଆସଲେ ସବୁ ଦେଖି ବି ପାରବେ। ଆଉ କପଡ଼ା ବି ବଢ଼ିଆ ଅଛେ, କପଡ଼ା କ୍ୱାଲିଟି ବି ଭଲ୍ ଅଛେ। ବେଷ୍ଟ କ୍ୱାଲିଟି ଅଛେ। ବହୁତ ସ୍ମୁଥ ଅଛେ, 120 ସୂତାର ବି ଫାଇନ୍ ସୂତା ଏ। ଏଇଟା ଆସିଯିବା ଆଁଚଲ। ଆଁଚଲ। ଏଇଟା ବକ୍ସ ପ୍ୟାଟର୍ନରେ ରାମା ଗ୍ରୀନ କଲର। ଏଇଟା ବ୍ଲାଉଜ ପିସ୍ ନାଇଁ ନ। ଏଇଟା ଆସିଯିବା 4800ରେ ଆସିଯିବା। ମାତ୍ର 4800 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଆପଣମାନେ ଘିନି ପାରବେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁର ବଡ଼ ବଜାରରେ। ତାରପରେ ଦେଖୁନ୍, ଡବଲ ଧଡ଼ି ଦେଖୁନ୍, ଏଇଟା ଦେଖୁନ୍ ଆଁଚଲ। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। ଆଉ ବଡିରେ ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ଆସିଯିବା। ଏଇଟା ଆସିଯିବା 5000ରେ। ମାତ୍ର 5000 ଟଙ୍କା ଦେଖୁନ୍। ସିଲ୍କ ବର୍ଡରରେ ଦେଖୁନ୍ କେତେ ବଢ଼ିଆ ଦିଶୁଛେ, ଆପଣମାନେ ଘିନବାର୍ ଲାଗି ପାଇବେ ବିଚିତ୍ରା ହ୍ୟାଣ୍ଡଲୁମ୍। ଉପରେ ଦିଆହେଇଥିବା ନମ୍ବର ଆପଣ ସ୍କ୍ରିନଶଟ ପଠେଇ ଅନଲାଇନ୍ ଅର୍ଡର କରିପାରବେ। ବହୁତ ବଢ଼ିଆ ବଢ଼ିଆ ସମ୍ବଲପୁରୀ କଲେକ୍ସନ ମିଲି ଯାସି, ବହୁତ ଶସ୍ତା ଦାମରୁ ତାଙ୍କର ଘିନବାର୍ ଲାଗି ପାଇବେ। ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍ ରାମା ଗ୍ରୀନ କଲରରେ ଅଛେ। ଦେଖୁନ୍ କେତେ ଜବରଦସ୍ତ କଲେକ୍ସନ, କେତେ ବଢ଼ିଆ। କଲର କମ୍ବିନେସନ ବି ବହୁତ ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଗୁଛେ। ରାମା ଗ୍ରୀନରେ ବ୍ଲୁ। ଏଇଟା ଆସିଯିବା 3800। 3800 ଟଙ୍କା ଦେଖୁନ୍ ଶାଢ଼ୀ, କେହି ବିଶ୍ୱାସ ନାଇଁ କରନ୍, ଯେତ୍କି ବଢ଼ିଆ ଶାଢ଼ୀ। ଏଥି ଫିର୍ ବ୍ଲାଉଜ ପିସ୍ ବି ଆସିଯିବା। ଏଇଟା ମିଲନ ସପ୍ଟାରେ ଆସିଯିବା ନର୍ତ୍ତକୀ। ମିଲନ ସପ୍ଟାରେ ତାର ନର୍ତ୍ତକୀ ଡିଜାଇନ ଦେଖୁନ୍। ଏଇଟା ଦେଖୁନ୍, ଆଁଚଲଟା ଦେଖୁନ୍ କେତେ ହେଭି ଅଛେ। ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ଆସବା। ଆଉ ବଡିରେ ଦେଖୁନ୍ କେତେ ବଢ଼ିଆ ଦିଶୁଛେ, ବହୁତ କମ୍ ଦାମରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ଏଇଟା 4200ରେ ଆସିଯିବା। 4200 ଟଙ୍କାରେ ଦେଖୁନ୍ ଶାଢ଼ୀ। ତାରପରେ ଦେଖୁନ୍, ଏଇଟା ଗୁଟେ କେତେ ବଢ଼ିଆ ଶାଢ଼ୀ ବାହାର କଲେ ନ, କେତେ ବଢ଼ିଆ କୋଣାର୍କ ମନ୍ଦିର ଡିଜାଇନ ଅଛି ଦେଖୁନ୍ ଶାଢ଼ୀ। ମନ୍ଦିର ଅଛି, କୋଣାର୍କ ମନ୍ଦିର। ତାର ଆଁଚଲ ବି ବହୁତ ବଢ଼ିଆ। ବହୁତ ବଢ଼ିଆ ଅଛି। ପୁରା 7-8 ହଜାର ଶାଢ଼ୀ ବାଗି ଆଁଚଲ। ଆଁଚଲ ଦେଖୁନ୍, 7-8 ହଜାର ଟଙ୍କା ଶାଢ଼ୀ ବାଗି ଆଁଚଲ। ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ଏଇଟା ବ୍ଲାଉଜ ପିସ୍ ଆସବା ଦେଖୁନ୍। କୋଣାର୍କ ଡିଜାଇନରେ ଏଇଟା ଆସିଯିବା ନଲକୁଆଁ ଡିଜାଇନ। ନଲକୁଆଁ ଡିଜାଇନ ବିହାଘରିଆ ଲାଗି ଦେଖୁନ୍, ବେଷ୍ଟ ଡିଜାଇନଟେ ଦେଖୁନ୍। ଏଇଟା ଆସିଯିବା ମାତ୍ର 4800। ମାତ୍ର 4800 ଟଙ୍କା ଦେଖୁନ୍, କେହି ବିଶ୍ୱାସ ନାଇଁ କରନ୍ ଯେତ୍କି ଶସ୍ତାରେ ଶାଢ଼ୀ ମିଲୁଛେ। ତାରପରେ ଏଇଟା ଗୁଟେ ଦେଖୁନ୍, ଏଇଟା ମିଡ୍ ରେଞ୍ଜର ଶାଢ଼ୀ। ଆଗକେ ଆଉ ବି ବଢ଼ିଆ ବଢ଼ିଆ କ୍ୱାଲିଟି ଶାଢ଼ୀ ଦେଖମା, ସେଥିରେ ଆମର ଚ୍ୟାନେଲକେ ଲାଇକ୍, ସେୟାର, ସବସ୍କ୍ରାଇବ ଆଉ ପେଜକେ ଫଲୋ କରିଥାଉନ୍। ଏଇଟା ବି ସାଇନିଂ ଆସବା। ଏଇଟା ସ୍କାଏ ବ୍ଲୁରେ, ଏଇଟା ଆସିଯିବା 3700। 3700 ଟଙ୍କା ଦେଖୁନ୍, ଏକ ନମ୍ବର କ୍ୱାଲିଟି। ଏଇଟା ଆସିଯିବା ପାଟ ବର୍ଡର। ପାଟ ବର୍ଡର ଦେଖୁନ୍। ରାମା ଗ୍ରୀନ କଲରରେ ବ୍ଲୁ। ସିଲ୍କ ବର୍ଡରରେ ଅଛେ। ଏଇଟା ଦେଖୁନ୍ ଆଁଚଲ। ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ଏଥି ବ୍ଲାଉଜ ପିସ୍ ବି ଆସବା, ତାର ବଡିରେ ଦେଖୁନ୍। ଏଇଟା ଆସିଯିବା 4000। 4000 ଟଙ୍କା। ଏଇଟା ଯେନ୍ ମାନେ ଅର୍ଡର କରବାର ଲାଗି ଚାହୁଁଛନ୍, ଉପରେ ଦିଆହେଇଥିବା ନମ୍ବରରେ ସ୍କ୍ରିନଶଟ ପଠେଇକି ଅନଲାଇନ୍ ବୁକିଂ କରୁନ୍। ଆଡ୍ରେସ ପେମେଣ୍ଟ ହେଲା ବାଦ ଆପଣ ଯେନ୍ ଆସିଲେ ବି ସ୍ପିଡ୍ ପୋଷ୍ଟ ମାଧ୍ୟମରେ ପଠା ହେବା। ତାରପରେ ଦେଖୁନ୍, ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଏଥିରେ ବ୍ଲାଉଜ ପିସ୍ ନାଇଁ ନ। ଏଥି ବ୍ଲାଉଜ ପିସ୍ ନାଇଁ ନ, ଦେଖୁନ୍। ଏଟା ସପ୍ଟା ଡିଜାଇନ ଆସିଯିବା। ସପ୍ଟା ଡିଜାଇନ ଅଛି, କେତେ ପୁରା। ଏଟା ଆସିଯିବା 4800ରେ। 4800ରେ ଦେଖୁନ୍, କେତେ ଲାଇଟ୍ ଆଉଛେ, କେତେ ବ୍ରାଇଟନେସ୍ ଆଉଛେ ଦେଖୁନ୍। ମାତ୍ର 4800 ଟଙ୍କାରେ ଶାଢ଼ୀ ଦେଖୁନ୍, ସମ୍ବଲପୁର ବଡ଼ ବଜାରରେ ଆପଣମାନେ ଘିନବାର୍ ଲାଗି ପାଇବେ ବିଚିତ୍ରା ହ୍ୟାଣ୍ଡଲୁମ୍ରୁ, ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମରେ। ତାରପରେ ଏଟା ଦେଖୁନ୍, ମିଲନ ସପ୍ଟା ଡିଜାଇନଟେ, କେଡ଼େ ହେଭି ଡିଜାଇନଟେ ଦେଖୁନ୍। ଏଟା ଦେଖୁନ୍, ତାର ଆଁଚଲଟା ଟିକେ ଦେଖୁନ୍। ଆଁଚଲରେ ଏଇଟା ଶୁଆ ଶାରୀ ଅଛନ୍। ଶୁଆ ଶାରୀ ଅଛନ୍, ଦେଖୁନ୍, କେତେ ହେଭି କାମ କରାହେଇଛେ। ଆଉ ବଡିଟା ଦେଖୁନ୍, କେତେ ବଢ଼ିଆ କାମ ହେଇଛେ, କେତେ ବଢ଼ିଆ ମିଲନ ସପ୍ଟା। ମିଲନ ସପ୍ଟାରେ ବକ୍ସ ଡିଜାଇନ ଅଛେ। ଆଉ କଲର କମ୍ବିନେସନ ବି ବଢ଼ିଆ ଅଛେ। ଏଇଟା ଆସିଯିବା 6900ରେ ଆସିଯିବା। ମାତ୍ର 6900। ବ୍ଲାଉଜ ପିସ୍ ନାଇଁ ନ। ବ୍ଲାଉଜ ପିସ୍ ନାଇଁ ନ, କେଡ଼େ ହେଭି ଡିଜାଇନ ଦେଖୁନ୍, ଆପଣମାନେ ଘିନବାର୍ ଲାଗି ପାଇବେ ବିଚିତ୍ରା ହ୍ୟାଣ୍ଡଲୁମ୍ର। ଦେଖୁନ୍, ବହୁତ ବଢ଼ିଆ ପ୍ରିମିୟମ କଲେକ୍ସନ। ତାଙ୍କର ଗୁଟେ ଦୁକାନରୁ ଆପଣମାନେ ସବୁ ପ୍ରକାର ଶାଢ଼ୀ କଲେକ୍ସନ ଘିନି ପାରବେ। ବିହାଘରିଆ A to Z, ଯେତ୍କି କମ୍ ଦାମର ଖୋଜୁଛନ୍, ସେତ୍କି କମ୍ ଦାମ। ଏଟା ଚଉଡ଼ା ବର୍ଡର ଆସବା, ପାଖେ ପାଖେ ବର୍ଡର। ଆଉ ଏତାର ବ୍ଲାଉଜ ପିସ୍ ବି ହେନ୍ତା ଚଉଡ଼ା ବର୍ଡର ଆସବା। ଏତାର ଦାମଟା? ଏତାର ଦାମଟା ହଉଛେ 5800। ମାତ୍ର 5800। ମାତ୍ର 5800ରେ ଦେଖୁନ୍ କେତେ ଗର୍ଜିୟସ୍ କଲେକ୍ସନଟେ ଅଛି। କେଡ଼େ ଚଉଡ଼ା ବର୍ଡର ଅଛେ ଦେଖୁନ୍। ଇଟା ଡବଲ ବର୍ଡରରେ ତଲେ ଉପରେ ଲହରୀ ସପ୍ଟା। ଏଟା ହେଲା ଦେଖୁନ୍ ଆଁଚଲ। ଲହରୀ ସପ୍ଟାରେ ଦେଖୁନ୍, କଲର କମ୍ବିନେସନ ବି ବଢ଼ିଆ ଲାଗୁଛେ। ଡବଲ ଲହରୀ ସପ୍ଟା ଦେଖୁନ୍, ଡବଲ ଧଡ଼ିରେ। ଡବଲ ଧଡ଼ିରେ ଇଟା ଆସିଯିବା 7500ରେ। 7500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଦିଶୁଛେ ଶାଢ଼ୀଟା। ଆପଣମାନେ ଘିନବାର୍ ଲାଗି ପାଇବେ ବିଚିତ୍ରା ହ୍ୟାଣ୍ଡଲୁମ୍, ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମରେ। ତାରପରେ ପେରେ ପେରେ ଡିଜାଇନରେ ଅଛେ ଦେଖୁନ୍। ଏଟା ତାର ଆଁଚଲ। ଆଁଚଲ। ଆଉ ତାର ବଡି ଦେଖୁନ୍। ଇତାର ବି କଲର କମ୍ବିନେସନ ବଢ଼ିଆ ଲାଗୁଛେ, ବେବି ପିଙ୍କରେ ରାମା ଗ୍ରୀନ କଲର ଆଉ ବ୍ଲୁ ଧଡ଼ି ଆସବା। ଇଟା ଆସିଯିବା ମାତ୍ର 6500ରେ ଆସିଯିବା। ମାତ୍ର 6500ରେ? ମାତ୍ର 6500ରେ। ଦେଖୁନ୍ କେତେ ବଢ଼ିଆ ବଢ଼ିଆ କଲେକ୍ସନ ମାନେ। କେତେ ବଢ଼ିଆ ବଢ଼ିଆ କଲେକ୍ସନ ଅଛେ ଦେଖୁନ୍। ତାରପରେ ଏଟା ଗୁଟେ ଦେଖୁନ୍, କେତେ ସଫା ଦିଶୁଛେ ଶାଢ଼ୀଟା ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ଆର ତାର ବଡିଟା ଦେଖୁନ୍ କେତେ ହେଭି ଅଛେ। କେତେ ସଫା କାମ ବି ହେଇଛେ। ଆର ତାର ବ୍ଲାଉଜ ପିସ୍ ବି ଡବଲ ବର୍ଡର। ଡବଲ ବର୍ଡରରେ ଦେଖୁନ୍, ଡବଲ ସପ୍ତା ଅଛେ, କେତେ ହେଭି କାମ ଅଛେ, ଅଫିସିଆଲ କଲର, ଲାଇଟ କଲର ଅଛେ। ତାର ଦାମଟା କାଣା କହେଲେ କି? ଇତାର ଦାମ ହଉଛେ 6500। 6500ରେ ଦେଖୁନ୍। ତାରପରେ ବାହାର କଲେ ଦେଖୁନ୍, ଡବଲ ସପ୍ତାରେ ସିଲ୍କ ବର୍ଡରରେ ଶାଢ଼ୀ ଦେଖୁନ୍। ଏଟା ବି ବହୁତ ଚାହିଦା ଶାଢ଼ୀ ଆର ବହୁତ ଡିମାଣ୍ଡିଂ ଶାଢ଼ୀ। ଏଟା ହେଲା ଦେଖୁନ୍ ଆଁଚଲ। ଇତାର ବ୍ଲାଉଜ ପିସ୍‌ରେ ବି ସପ୍ତା ଆସବା। ବ୍ଲାଉଜ ପିସ୍‌ରେ ବି ସପ୍ତା ଆସବା। ଆର ତାର ବଡିଟା ଦେଖୁନ୍, ଗର୍ଜିଆସ୍ ଅଛେ ପୁରା ଦେଖୁନ୍। ଇଟା ଆସିଯିବା 6300ରେ। 6300 ଟଙ୍କାରେ ଦେଖୁନ୍, କେତେ ବଢ଼ିଆ। ଇତାର ଆର ଗୁଟେ ଇଟା କଲର ଡିଜାଇନ ଅଛେ। ଇଟା ବି ଆସିଯିବା 6300ରେ। ଏଟା ବି ଦେଖୁନ୍ 6300ରେ। ତାରପରେ ଦେଖୁନ୍ ଏଟା ଗୁଟେ, ଏଟା ହେଲା ଦେଖୁନ୍ ଆଁଚଲ। ଆଁଚଲ ବି ଦେଖୁନ୍ କେତେ ସଫା ହେଇଛେ, ବଢ଼ିଆ ହେଇଛେ ପୁରା। ପୁରା ଫିନିସିଂ ଅଛେ। ଏଟା ନୂଆ ଡିଜାଇନର ସପ୍ତା ବି ଅଛେ। ପୁରା ସପ୍ତା ବି ଦେଖୁନ୍ ନୂଆ ଡିଜାଇନର ଅଛେ। ବହୁତ ବଢ଼ିଆ ଦିଶୁଛେ। କାମ ବି କେତେ ସଫା ହେଇଛେ। କେତେ ହେଭି କାମ। କଲର ବି ବଢ଼ିଆ ଲାଗୁଛେ। ବିହାଘରିଆ ପିନ୍ଧଲେ ବହୁତ ସୁନ୍ଦର ଲାଗବା। ପଚରଉଥିବେ କେନ ଆନଲୁ ବୋଲି ଶାଢ଼ୀଟା। ହେନ୍ତା ଶାଢ଼ୀ ଏଟା ଦେଖୁନ୍, ଦୁଲହନ ଶାଢ଼ୀ କଲେ ବି ଚଲବା। ବଢ଼ିଆ ଲାଗବା ପୁରା। ଏଇଟା ଆସିଯିବା 8500ରେ। ମାତ୍ର 8500ରେ ଦେଖୁନ୍, କେତେ ହେଭି ଶାଢ଼ୀ ଦେଖୁନ୍, ମାତ୍ର 8500ରେ ଦେଖୁନ୍, ବିଚିତ୍ରା ହ୍ୟାଣ୍ଡଲୁମ୍ ଆପଣମାନେ ଘିନବାର୍ ଲାଗି ପାଇବେ। ତାରପରେ ଦେଖୁନ୍ ଏଟା ଗୁଟେ, ଏଟା ଦେଖୁନ୍ ତାର ଆଁଚଲ, ଡବଲ ଧଡ଼ିର। ଆଉ ବଡି ଦେଖୁନ୍ କେତେ ବଢ଼ିଆ କଲର କମ୍ବିନେସନ। ଏଟା ଆସିଯିବା 6000ରେ। 6000 ଟଙ୍କାରେ ଦେଖୁନ୍ ଏଟା। ତାରପରେ ଏଟା ଗୁଟେ ଦେଖୁନ୍ ଡବଲ ଧଡ଼ି। ଚନ୍ଦନ କଲରରେ ଏଟା ସାଇନିଂ ବି ଆସୁଛେ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ସବୁ ଡବଲ ବର୍ଡର ମାନେ ସାଇନିଂ ଆସବା। ଆଉ ବଡିରେ ଦେଖୁନ୍। ଏଟା ଆସିଯିବା 6000। ଏଟା ବି ଦେଖୁନ୍ 6000 ଟଙ୍କା। ଏଟା ବେବି ପିଙ୍କରେ ଆସିଯିବା। ଏଟା ବି ଆସିଯିବା 6000ରେ। ଏଟା ବି ଦେଖୁନ୍ 6000 ଟଙ୍କାରେ ଆସିଯିବା। କେତେ ବଢ଼ିଆ ବଢ଼ିଆ ଡବଲ ଧଡ଼ି, ମାତ୍ର 6000 ଟଙ୍କାରେ। ବଢ଼ିଆ ଅଛି ଦେଖୁନ୍, ଆପଣମାନେ ଘିନବାର୍ ଲାଗି ପାଇବେ ଏକ୍ସକ୍ଲୁସିଭ କଲେକ୍ସନ ବିଚିତ୍ରା ହ୍ୟାଣ୍ଡଲୁମ୍‌ରୁ। ଏଟା ବି ଦେଖୁନ୍ ଡବଲ ଧଡ଼ିର ପୁରା ଲେଟେଷ୍ଟ ଆଉ ନୂଆ ନୂଆ କଲେକ୍ସନ। ଆପଣ ଯେନ୍ ଯେନ୍ ଶାଢ଼ୀ ଅର୍ଡର କରବାର୍ ଲାଗି ଚାହୁଁଛନ୍, ହ୍ୱାଟ୍ସଆପ୍ ନମ୍ବର ଉପରେ ଦିଆହେଇଛି, ସେଠି ଆପଣ ଯେନ୍ ଶାଢ଼ୀ ପସନ୍ଦ ଲାଗଲା ସ୍କ୍ରିନଶଟ କରବେ, ଉପରେ ଦିଆହେଇଥିବା ନମ୍ବରରେ ଅନଲାଇନ ଅର୍ଡର କରବେ। ଏଟା ବ୍ଲାଉଜ ପିସ୍ ୱାର୍କ ଅଛେ। ଏଟା ଦେଖୁନ୍ ବ୍ଲାଉଜ ପିସ୍ ୱାର୍କ ଥିଲା ଡବଲ ଧଡ଼ି। କେତେ ବଢ଼ିଆ ଦିଶୁଛେ ଦେଖୁନ୍, ନୂଆ ନୂଆ ଡିଜାଇନର ବ୍ଲାଉଜ ପିସ୍ ୱାର୍କ ଅଛେ। ଏଟା ଲାଇଟ କଲରରେ କେତେ ବଢ଼ିଆ ଲାଗୁଛେ, ସାଇନିଂ ବି ଆସୁଛେ, କଲର କମ୍ବିନେସନ ବି ବଢ଼ିଆ ଅଛେ। ଏଟା ଆସିଯିବା ମାତ୍ର 6000ରେ ଆସିଯିବା। 6000ରେ ଡବଲ ଧଡ଼ି? ମାତ୍ର 6000ରେ ଡବଲ ଧଡ଼ି, ବ୍ଲାଉଜ ପିସ୍ ୱାର୍କ ବାଲା। ମାତ୍ର ଦେଖୁନ୍ 6000 ଟଙ୍କାରେ ଡବଲ ଧଡ଼ି ବ୍ଲାଉଜ ପିସ୍ ୱାର୍କ ବିଚିତ୍ରା ହ୍ୟାଣ୍ଡଲୁମ୍‌ରୁ ଆପଣମାନେ ଘିନି ପାରବେ। ଦେଖୁନ୍ କେତେ ବଢ଼ିଆ ଦିଶୁଛେ କଲେକ୍ସନଟା। ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ନା ତ ଏ କଲେକ୍ସନଟା ମୁସ୍କିଲ ହେ। ଏଟା ବି ଆସିଯିବା blouse piece work. Blouse piece work. ହଁ, ଏଟା ବି ଆସିଯିବା, ହେଇ 6000ରେ ଆସିଯିବା। ଫେର୍ ପ୍ରଜାପତି ଡିଜାଇନରେ। ପ୍ରଜାପତି ଡିଜାଇନରେ ଦେଖୁନ୍, ଏଟା ମୟୂର ଅଛେ। ବ୍ଲାଉଜ ପିସ୍ ୱାର୍କ ଶାଢ଼ୀ ଦେଖୁନ୍, ବିଶ୍ୱାସ ନାଇଁ ଲାଗେ, ମାତ୍ର 6000 ଟଙ୍କାରେ ବିଚିତ୍ରା ହ୍ୟାଣ୍ଡଲୁମ୍‌ନୁ ଆପଣମାନେ ଘିନବାର୍ ଲାଗି ପାଇବେ। ବହୁତ ଶସ୍ତା ଅଛେ, ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ନା ତ ଏ କଲେକ୍ସନ ମାନେ ଆଉଟ ଅଫ୍ ଷ୍ଟକ୍ ହେଇଯିବା ସାଙ୍ଗେ ସାଙ୍ଗେ। ଏଟା ବି ଦେଖୁନ୍ କେତେ ବଢ଼ିଆ ଶାଢ଼ୀଟେ, ଏଟା ହେଲା ଦେଖୁନ୍ ଆଁଚଲ। ଏଥିରେ ବି ବ୍ଲାଉଜ ପିସ୍ ୱାର୍କ ଅଛେ। ଏଥିରେ ବି ବ୍ଲାଉଜ ପିସ୍ ୱାର୍କ ଅଛେ, କେତେ ବଢ଼ିଆ ପସନ୍ଦ। ଏଟା ବି ଆସିଯିବା 6000ରେ। ଏଟା ବି ଦେଖୁନ୍ 6000 ଟଙ୍କାରେ ଦେଖୁନ୍। ଆପଣମାନେ ଘିନବାର୍ ଲାଗି ପାଇବେ ବିଚିତ୍ରା ହ୍ୟାଣ୍ଡଲୁମ୍‌ରୁ। ସାଙ୍ଗେ ସାଙ୍ଗେ ହ୍ୱାଟ୍ସଆପ୍ ନମ୍ବର ଯେନ୍ ଦିଆହେଇଛେ ସେଠି ବୁକିଂ କରୁନ୍। ଆଉ ଏ କଲେକ୍ସନ ତ କେତେ କେତେ ଭରିଛେ, ଆଉ ପୁରା ଭିଡ଼ିଓ ତ ଆମର ଜାନୁଥିବେ ରେମଣ୍ଡା ଭିଲେଜ ୟୁଟ୍ୟୁବ୍ ଚ୍ୟାନେଲ୍, ଫେସବୁକ୍ ଚ୍ୟାନେଲ୍‌ରେ ଏଟା ତାଙ୍କଟା ଆସି। ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡିଟା ଦେଖୁନ୍ କେତେ ବଢ଼ିଆ ଅଛେ ଦେଖୁନ୍। ସପ୍ତା ଡିଜାଇନ ହେଇଛେ, ନୂଆ ଡିଜାଇନର ସପ୍ତା। ନୂଆ ଡିଜାଇନର ସପ୍ତା, ଏଟାର ଦାମ? ଲାଇଟ କଲରରେ ବୋଇତ ବି ଆସିଯିବା, ଏଇଟା ଆସିଯିବା 6500ରେ ଆସିଯିବା। ମାତ୍ର 6500। ମାତ୍ର 6500ରେ ଆସିଯିବା। ଦେଖୁନ୍, ଚାରଟା ସପ୍ତା ଡିଜାଇନ ଅଛି। ଚାରଟା ସପ୍ତା ଡିଜାଇନ ଦେଖୁନ୍, ଡବଲ ଧଡ଼ିରେ 6500ରେ। ତାରପରେ ଦେଖୁନ୍ ଏଟା ଗୁଟେ, ଏଟା ଦେଖୁନ୍, ଏଟା ହେଲା ଆଁଚଲ। ଏଥିରେ ବ୍ଲାଉଜ ପିସ୍ ନାଇଁ ନ। ଏଥିରେ ବ୍ଲାଉଜ ପିସ୍ ନାଇଁ ନ, ଦେଖୁନ୍, ଡବଲ ଧଡ଼ି। କଲର କମ୍ବିନେସନ ବି ବଢ଼ିଆ ଅଛେ, ସାଇନିଂ ବି ଆସୁଛେ, ଆର ଚଉଡ଼ା ବର୍ଡର ବି ଆସିଯିବା। ଏଟା ଆସିଯିବା 7000ରେ ଆସିଯିବା। 7000 ଟଙ୍କାରେ ଦେଖୁନ୍, କେଡ଼େ ବଡ଼ ଶାଢ଼ୀ, ପରଭା ଡିଜାଇନରେ ଅଛେ। ତାରପରେ ଦେଖୁନ୍ ଏଟା, ଏଟା ଦେଖୁନ୍, ଏଟା ଦେଖୁନ୍, ଆଁଚଲ ବି କେତେ ବଢ଼ିଆ ସାଇଜର ଅଛେ, ଏଟା ହେଲା ଆଁଚଲ। ଆର ବଡିଟା ଦେଖୁନ୍। ଏଟା ବି ତଲେ ଉପରେ ସପ୍ତା ଆସବା, ଡବଲ ବର୍ଡର ଆସବା। ଏଟା ଆସିଯିବା 7300। ଏଟା ଦେଖୁନ୍, 7300 ଟଙ୍କା। ଏଟା ଆସିଗଲା ଆମର ଶକୁନ୍ତଲା ଶାଢ଼ୀ। ଶକୁନ୍ତଲା ଶାଢ଼ୀ ଦେଖୁନ୍। ତଲେ ତିନଟା ବର୍ଡର, ଉପରେ ତିନଟା ବର୍ଡର, ଆଉ ମଝିରେ ସପ୍ତା ବି ଅଛି। ଦେଖୁନ୍, ଏଟା ଏଟା ତାର ଆଁଚଲ। ଦେଖୁନ୍, ବଡିରେ କେତେ କାମ ହେଇଛେ। ପୁରା ହେଭି କାମ ହେଇଛେ, ଦେଖୁନ୍, ଡବଲ ସପ୍ତା। ଛଅଟା ବର୍ଡର ଆସବା ଆଉ ସପ୍ତା ବି ଆସବା, ହାତୀ ବି ଅଛେ। ଆଉ ଏଇଟା ଶକୁନ୍ତଲା ତଲେ ପାଏନ୍ ଭରୁଛନ୍, ଉପରେ ଫୁଲ ତୁଲୁଛନ୍। ବଢିଆ ଲାଗୁଛେ କଲର କମ୍ବିନେସନ ବି। ଇଟା ଆସିଯିବା ମାତ୍ର 7000ରେ ଆସିଯିବା। ମାତ୍ର 7000ରେ। ଦେଖୁନ୍, କେଡେ ବଡ ଶାଢ଼ୀ ଦେଖୁନ୍, ଶକୁନ୍ତଲା ଶାଢ଼ୀ ଆପଣମାନେ ଘିନିବାର ଲାଗି ପାଇବେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁର ବଡ ବଜାରରୁ। ବହୁତ ଜଣାଶୁନା, ବହୁତ ଟ୍ରଷ୍ଟେଡ ସମ୍ବଲପୁରୀ ଶାଢ଼ୀ ସେଲର। ଆଉ ତାଙ୍କରନୁ ତ ଜାନିଥିବେ, ବହୁତ କଷ୍ଟମର ଯେନ୍ମାନେ ଘିନିଥିବେ, ପରଚେଜ କରିଥିବେ, କମେଣ୍ଟରେ କହୁନ୍ ତାଙ୍କର ବ୍ୟବହାର, ତାଙ୍କର ରେସ୍ପନ୍ସ, ଆପଣ ତାଙ୍କର ରିପ୍ଲାଏ ବି ସାଙ୍ଗେ ସାଙ୍ଗେ। ମାତ୍ର 7000ରେ ଆସିଯିବା। ମାତ୍ର 7000 ଟଙ୍କାରେ। ବିହାଘରିଆ ଲାଗି ଯେନ୍ମାନେ ଖୋଜୁଛନ୍ ଶାଢ଼ୀ ମାନେ ବଣ୍ଡଲ ବାଟେ ନେବାର୍ ଲାଗି, ଇନକେ ଆସୁନ୍। ବହୁତ ବଢିଆ ବଢିଆ କ୍ୱାଲିଟିର ଶାଢ଼ୀ, ବହୁତ ଶସ୍ତାରୁ ଶସ୍ତା ଦାମରେ ଘିନି ପାରବେ। ଏଇଟା ଡିଜାଇନର ଅଛେ। ଡିଜାଇନର କଟନ ଶାଢ଼ୀ। ଆଠଟା ବର୍ଡର। ଆଠଟା ବର୍ଡର ଦେଖୁନ୍, ଡିଜାଇନର ଦେଖୁନ୍, କେତେ ବଢିଆ କଲର ମାନେ କେନ୍ତା ଭରା ହେଇଛେ ଦେଖୁନ୍ ଆଁଚଲରେ। ଆର୍ ବଡି ଏଇଟା ଆସିଯିବା ମାତ୍ର 8000ରେ ଆସିଯିବା। ଦେଖୁନ୍ କେତେ କଲର ଭରା ହେଇଛେ, କେତେ ଇନୋ କେତେ ଆଠଟା ଧଡ଼ି ଅଛେ ଦେଖୁନ୍, ଆର୍ କେନ୍ତା ଫୁଲ ମାନଙ୍କର କାମ ଦେଖୁନ୍, କେତେ ସଫା କାମ ହେଇଯାଇଛେ, ପୁରା ବେଷ୍ଟ। ଏଟା ସୂର୍ଯ୍ୟମୁଖୀ ଫୁଲ ଅଛେ, ପ୍ରଜାପତି ଅଛେ ବଡିରେ ବି। ଏଟା ଦେଖୁନ୍, ବକ୍ସ ପ୍ୟାଟର୍ନରେ ଅଛେ, ବଢିଆ ଲାଗୁଛେ ପୁରା। ପୁରା ଏଟା ଆସିଯିବା 8000। ଏଟା କେ ବାଉନି ନା ପାରନ୍ ଦେଖୁନ୍ ସାର୍, ହେତ୍କି ପୁରା କ୍ୱାଲିଟି ଅଛେ। ଦେଖୁନ୍, ରେଟଟା ମାତ୍ର 8000 ଟଙ୍କାରେ। ତାରପରେ ଦେଖୁନ୍ କୋଣାର୍କ ମନ୍ଦିର। ବଡିରେ ବି ଆଁଚଲରେ ବି କେନ୍ତା କଲର ମାନେ ଭରା ହେଇଛେ, ସାଇନିଂ ବି ଆସୁଛେ। ଏଟା କୋଣାର୍କ ମନ୍ଦିର ଶାଢ଼ୀ ଦେଖୁନ୍, ଏଟା ହେଲା ତାର ଆଁଚଲ, ଏଟା ବହୁତ ଡିମାଣ୍ଡିଂ ଶାଢ଼ୀ। ବର୍ଡରରେ ଆସିଯିବା ଏଟା। ଡବଲ ବର୍ଡର। ତାର ମେହନତ ବି ବେଶୀ ଅଛେ। ବେଶୀ ମେହନତ ଅଛେ, କଲରରେ ବି ମେହନତ ଅଛେ, ଇ କଲରର ଚାହିଦା ବି। ଏଟା ଆସିଯିବା 7800ରେ ଆସିଯିବା। 7800 ଟଙ୍କା। ଦେଖୁନ୍ କୋଣାର୍କ ମନ୍ଦିରର ଡିଜାଇନ। ତାରପରେ ଦେଖୁନ୍ ଲିପି ଶାଢ଼ୀ ଗୁଟେ ବାହାରଲାନ, ଓଡ଼ିଆ ଲିପି ଦେଖୁନ୍, ଓଡ଼ିଆ ଅକ୍ଷରର ସବୁ ଅକ୍ଷର ଲେଖା ହେଇଛେ, ଅ ଆ ହ୍ରସ୍ୱ ଇ ଦୀର୍ଘ ଈ ଦେଖୁନ୍। ଏଟା ଦେଖୁନ୍, ପହଲା ତାର ଆଁଚଲ ଦେଖି ଦଉନ୍। ଆର୍ ବଡିଟା ଦେଖୁନ୍ କେତେ ହେଭି ଲାଗୁଛେ, ଅ ଆ ଥାଇକରି। ଏଟା ଆସିଯିବା 6500ରେ ଆସି। 6500 ଟଙ୍କାରେ ଦେଖୁନ୍, ଅ ଆ ଶାଢ଼ୀ ଆପଣମାନେ ଘିନବାର୍ ଲାଗି। ଚଉଡ଼ା ବର୍ଡର ବି ଆସିଯିବା। ଶାଢ଼ୀ ଚଉଡ଼ା ବର୍ଡରରେ ଅଛେ, ବଢିଆ ଶାଢ଼ୀଟେ ଆପଣମାନେ ଦେଖୁନ୍। ଏଇଟା ଆମର ଫେମସ ଡିଜାଇନ ହେ। ଏଟା ଦେଖୁନ୍ ତାଙ୍କର ଫେମସ ଏକ୍ସକ୍ଲୁସିଭ ଡିଜାଇନ। ଇ ଡିଜାଇନ ଲାଗି ତାଙ୍କର ଭିଡିଓଟା ସବୁବେଲେ ଆମେ କାଏଁ ଯେ ଦେଖାସୁଁ ବେଲେ ଇ କଲେକ୍ସନ ଯେତେ ଆସଲେ ବି ନାଇଁ ପୁରେ। ଏଟା ଯେତ୍କି ଆଲେ ବି ନାଇଁ ପୁରେ, ସବୁ ଭିଡିଓରେ ବି ଆମେ କହେସୁଁ। ଏଟା ହେତା ଲାଗି ସବୁ ଭିଡିଓରେ ଆମେ ଟିକେ ଦେଖେଇ ଦେସୁଁ। ଦେଖେଇ ଦେସୁଁ। ଦେଖୁନ୍ ଏଟା ହେଲା ଆଁଚଲ, ତାର ଚାହିଁଲା ବାଲେ ବହୁତ ଅଛନ୍। ବ୍ଲାଉଜ ପିସ୍‌ରେ ବି ୱାର୍କ ଅଛେ। ୱାର୍କ ଅଛେ। ସବୁ ଭିଡିଓରେ ପହଲା ଛାଡୁନ୍ ସାର୍ ହିଁ ପହଲା ଇ ଶାଢ଼ୀଟା ବୁକିଂ ହେଇଯାସି। ଆଉ ଆପଣମାନେ ବି ଯଦି ପସନ୍ଦ କରୁଛନ୍, ଆପଣମାନେ ବି ନେଇ ପାରବେ। ଏଟା ଆସିଯିବା 7700ରେ ଆସିଯିବା। 7700ରେ ଦେଖୁନ୍, ଡବଲ ସପ୍ତା, ସାତଟା ଧଡ଼ିର ସମ୍ବଲପୁରୀ ଶାଢ଼ୀ ଦେଖୁନ୍, କେତେ ବଢିଆ design with blouse piece work. ଆଉ ଟିକେ ଦେଖମା, ଏଇଟା ଯେନ୍ ଉଲା ହେଇଛେ ଶାଢ଼ୀ ମାନେ ଦେଖିଦେମା ଟିକେ ଖୋଲି କରି। ଏଇଟା ମାନେ ବି ବହୁତ ଲୋକ ପଚରାସନ୍ କେନ୍ଟା କେତେ। ଏଇଟା ନୂଆ ନୂଆ ଡିଜାଇନର ସବୁ ସପ୍ତା ମାନେ ଅଛେ, ସାଇନିଂ କଲର ମାନେ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ତାର ବ୍ଲାଉଜ ପିସ୍ ବି ଆସବା। ପୁରା ଲେଟେଷ୍ଟ ଆଉ ନୂଆ ଡିଜାଇନ ଦେଖୁନ୍। ଇଟା ଆସିଯିବା 7300ରେ ଆସିଯିବା। ଦେଖୁନ୍, କେତେ ସାଇନିଂ ବି ଆସୁଛେ। ଫେର୍ ଡବଲ ସପ୍ତା ଥାଇକରି। ହଁ, କଲସ ଅଛେ, ଡବଲ ହାତୀ ଅଛେ, ଦେଖୁନ୍। ଦେଖୁନ୍, ବିଶ୍ୱାସ ନାଇଁ ଲାଗବାର, ମାତ୍ର 7300। ଦେଖୁନ୍, କେଡେ ବଡ ଶାଢ଼ୀ ଦେଖୁନ୍। ତାରପରେ ଦେଖମା ନାନୀ। ଆଉ ଟିକେ ଦେଖମା, ମିଲନ ସପ୍ତାରେ ବକ୍ସ ପ୍ୟାଟର୍ନ ଦେଖମା। ମିଲନ ସପ୍ତାରେ ବକ୍ସ ପ୍ୟାଟର୍ନ ଦେଖୁନ୍, ଇଟା ସେ ପୁରା ବାଁସ ଡିଜାଇନର ଶାଢ଼ୀ ଇଟା। ହଁ। ଏଟା ଦେଖୁନ୍, ଇଟା ହେଲା ଆଁଚଲ। ଆଉ ବଡିଟା ଦେଖୁନ୍, ମିଲନ ସପ୍ତାର କାମ ଟିକେ ଦେଖୁନ୍, କେନ୍ତା କାମ କରାହେଇଛେ ଦେଖୁନ୍, ଏକ ନମ୍ବର ଶାଢ଼ୀଟା ପୁରା ବଢିଆ ଲାଗୁଛେ। ଏଟା ଆସିଯିବା 8500। 8500ରେ ଦେଖୁନ୍, ବିଚିତ୍ରା ହ୍ୟାଣ୍ଡଲୁମ୍‌ରେ ଦେଖୁନ୍, କେତେ ବଢିଆ ବଢିଆ ଶାଢ଼ୀ ମାନେ ଦେଖୁନ୍, କେତେ କମ୍‌ରୁ କମ୍ ଦାମରେ ଆପଣମାନେ ଘିନବାର୍ ଲାଗି ପାଇବେ। ତାରପରେ ଦେଖୁନ୍, ଡବଲ ସପ୍ତାରେ ଅଛେ ଏଟା। କେତେ ବଢିଆ ଅଛେ, ଏଟା ହେଲା ଆଁଚଲ। ତାର ଆଁଚଲରେ ବି ହାତୀ ଅଛେ, ବଢିଆ ଅଛେ, ଆଁଚଲଟା ବି ଗର୍ଜିୟସ୍ ହେଇଛେ। ତାର ବଡିରେ ବି ଦେଖୁନ୍ କେତେ ବଢିଆ କାମ। ହାତୀ ମାନଙ୍କର କାମ ଦେଖୁନ୍ କେତେ ପୁରା ବଢିଆ ଦିଶୁଛେ, ପୁରା ବଢିଆ ଲାଗଲା। କୋଣାର୍କ ବି ଅଛେ। କୋଣାର୍କ ବି। ଆର୍ ଦେଖୁନ୍, ଡବଲ ବର୍ଡର ଭିତରେ ନୂଆ ଡିଜାଇନର ସପ୍ତା ଅଛେ। ବଢିଆ। ଆର୍ ସପ୍ତା ଭିତରେ ବି ଦେଖୁନ୍ କଲର ମାନେ ଭରା ହେଇଛେ। ଭରା ହେଇଛେ ଦେଖୁନ୍, ପୁରା ଆଜିର ଖାସିୟତ ଲାଗଲା କଲେକ୍ସନ ଦେଖୁନ୍, ପୁରା ପହଲା ହିଁ ବୁକିଂ ହେବା ଦେଖୁନ୍। ଯେ ପହଲା ବୁକିଂ କରବା, 9200ରେ ଆସିବା। 9200 ଦେଲେ ବି ଦେଖୁନ୍, ବାଧେ ନାଇଁ। ଦେଖୁନ୍, ଯେନ୍ ଶାଢ଼ୀଟା କିଛି ନା ହେଲେ ବି 12-15 ହଜାର ହେବାର କଥା, ଯେନ୍ କାମ କରାହେଇଛେ ଯେ। ତାରପରେ ଦେଖୁନ୍, ଏଟା ଗୁଟେ ଡବଲ ଧଡ଼ିର ଗୁଟେ ଦୁସରା କ୍ୱାଲିଟିର ଡବଲ ଧଡ଼ି ଅଛେ। ଦେଖୁନ୍, କଲସ ବାଲା ଡବଲ ଧଡ଼ି। ଏଟା ହେଲା ଦେଖୁନ୍ ଆଁଚଲ। ଆର୍ ତାର ବଡିଟା ଦେଖୁନ୍। ଇଟା ଆସିଯିବା ମାତ୍ର 6000ରେ ଆସିଯିବା। ଏଡ଼କି ବଡ଼ ଶାଢ଼ୀ ଦେଖୁନ୍, ମାତ୍ର 6000। କେତେ କଲସ ଅଛି, ବଡିରେ ବି କଲସ ଅଛେ, ଧଡ଼ି ମଝିରେ ବି କଲସ ଅଛେ। ଏଇଟା ମିଲନ ଡିଜାଇନରେ ବି ଅଛେ। ଏଇଟା ଆସିଯିବା ମାତ୍ର 6000ରେ ଆସିଯିବା। 6000 ଟଙ୍କାରେ ଆସିଯିବା। ଆଉ ଗୋଟେ ଆମେ ଦେଖମା, ବ୍ଲାଉଜ ପିସ୍ ୱାର୍କ ଆସବା ରାମା ଗ୍ରୀନ କଲରରେ, ବ୍ଲୁ ବର୍ଡର। ଏଇଟା ବି ବହୁତ ଚାହିଦା ଶାଢ଼ୀ, ଏଇଟା ବି ତାକର ବହୁତ ଡିମାଣ୍ଡିଂ ଶାଢ଼ୀ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆଁଚଲ ବି କେତେ ଗର୍ଜିୟସ୍ ହେଇଛେ, ହେଭି କାମ ହେଇଛେ। ଆମେ ତ ଭିଡିଓରେ ସ୍ପିଡରେ ଦେଖେଇ ଦଉଛୁ, ଆପଣମାନେ ତାର ପୁରା ଫଟୋ କି ଭିଡିଓ କଲରେ ଦେଖୁନ୍ ବେଲେ ବି ଆରାମ ସେ ଦେଖେଇ ଦେବେ। ଏଟା ତାର ବ୍ଲାଉଜ ପିସ୍। ଆଉ ତାର ବଡି ଦେଖୁନ୍। ବଡି ବି ଦେଖୁନ୍, କେତେ ସାଇନିଂ ବି ଆସୁଛେ, ଟେରାକୋଟାରେ କାମ ହେଇଛେ। ବହୁତ ବଢିଆ ଲାଗୁଛେ ଏଇଟା। ଆଉ ଏଇଟା ଆସିଯିବା 8200ରେ ଆସିଯିବା। 8200 ଟଙ୍କାରେ ଦେଖୁନ୍ କେତେ ବଢିଆ ଶାଢ଼ୀ। ଆପଣମାନେ ଏଇଟା ବୁକିଂ କରୁନ୍, ଅନଲାଇନ ସ୍କ୍ରିନଶଟ କରୁନ୍। ଆଉ ଉପରେ ଦିଆଯାଇଥିବା ନମ୍ବରରେ ପଠେଇକରି ଆପଣ ବୁକିଂ କରୁନ୍। ତାରପରେ ଏଇଟା ଗୋଟେ ଦେଖୁନ୍, ଶାଢ଼ୀ ଏକା କ୍ୱାଲିଟି ଦେଇଛେ, ଏଇଟା ହିଁ ଏକା ଶାଢ଼ୀ ଏଇଟା। ଦେଖୁନ୍, ଏଇଟା ଆଁଚଲ। ଆଉ ବଡିରେ ଦେଖୁନ୍, ପିନ୍ଧିଥିବେ ବେଲେ ବଡିରେ ବି କେତେ କାମ ହେଇଛେ ଦେଖୁନ୍। ବଡିରେ ବି ଦେଖୁନ୍, ବିହାଘରିଆରେ ଦେଖୁନ୍, ପାନ ପତର ଡବଲ ସପ୍ତା, ଡବଲ କଲରରେ ଅଛେ, କେତେ ବଢିଆ ଦିଛେ ଦେଖୁନ୍। ଇଟା ଆସିଯିବା 8500ରେ ଆସିଯିବା। ମାତ୍ର 8500ର ଶାଢ଼ୀ ଦେଖୁନ୍, ଡବଲ ସପ୍ତା ଥାଇକରି ଗୁଟେ ସପ୍ତାର ଦାମରେ ଦେଖୁନ୍, ଡବଲ ସପ୍ତା ଶାଢ଼ୀ ପାଉଛନ୍। ତାରପରେ ଦେଖୁନ୍, ଇଟା ହେଲା ଆଁଚଲ। ଆଁଚଲରେ ବି ଇଟା ସେ ହାତୀ, ହଂସ, ହରିଣ ସବୁ ଅଛି। ଆର୍ ବଡିଟା ଦେଖୁନ୍। ବଡିରେ ବି ଦେଖୁନ୍, ତଲେ ଉପରେ ସପ୍ତା ବି ଆସିଯିବା। ଆଉ ଦୁଇଟା ଛଅଟା ବର୍ଡର ବି ଆସିଯିବା। ଛଅଟା ମାଛ ବର୍ଡର ଅଛି ଦେଖୁନ୍। ଇଟା ଆସିଯିବା 9000ରେ ଆସିଯିବା। 9000 ଟଙ୍କାରେ ଆସିଯିବା। କଲେକ୍ସନ ତ କେତନି କେତେ ଅଛେ, ଲେକିନ୍ ଆମେ ସବୁ ଭିଡିଓରେ ଦେଖେଇ ଦେଲା ବେଲେ ଭିଡିଓଟା ବହୁତ ଲମ୍ବା ହେଇଯାଉଛି, ଆପଣ ବୋର ହେଇଯାସନ୍ ଦେଖୁନ୍। ଆର୍ ଇଟା ମିକି ମାଉସ ଶାଢ଼ୀ ହେ। ତାକର ଖାସିୟତ ଶାଢ଼ୀ ଦେଖୁନ୍, ତାକର ହିଁ ସ୍ପେଶାଲ ବୁନକର ବୁନି କରି ଦେଇଛେ ଦେଖୁନ୍, ମିକି ମାଉସ ତାକର ଡିଜାଇନର ଶାଢ଼ୀ ଦେଖୁନ୍। ସବୁବେଲେ ଯେତେ ପିସ୍ ଆସିଲେ ବି ସରି ଯାଏ। ସରି ଯାସି ଦେଖୁନ୍, ଏଟା ଏତ୍କି ତାର ଚଏସ୍, ତାର ବ୍ଲାଉଜ ପିସ୍ ବି ଆସିଯିବା। ଡିମାଣ୍ଡ ଅଛି। ଦେଖ, ବ୍ଲାଉଜ ପିସ୍ ବି ଆସବା। ମିକି ମାଉସ ଶାଢ଼ୀ ଦେଖୁନ୍, କାର୍ଟୁନର ଶାଢ଼ୀ ଦେଖୁନ୍, ସମ୍ବଲପୁରୀ ହାତ ବୁଣା ଶାଢ଼ୀ, ଏଟା ସମ୍ବଲପୁରୀ ହ୍ୟାଣ୍ଡଲୁମରେ ବୁନଲା ଶାଢ଼ୀ ଦେଖୁନ୍। କେତେ ଏଟା ଆସିଯିବା ମାତ୍ର 8000ରେ ଆସିଯିବା। ମାତ୍ର 8000 ଟଙ୍କାରେ ଦେଖୁନ୍। ତାରପରେ ଦେଖମା। ଏଥିରେ ବ୍ଲାଉଜ ପିସ୍ ୱାର୍କ ବି ଅଛି। ବ୍ଲାଉଜ ପିସ୍ ୱାର୍କ ଫେର୍ ଅଛି ମିକି ମାଉସ ଶାଢ଼ୀ ଦେଖୁନ୍। ତାରପରେ ଦେଖମା। ଏଟା ସପ୍ତା ଡିଜାଇନରେ ଆସିଯିବା। ଏଟା ହେଲା ଦେଖୁନ୍ ଆଁଚଲ। ଏଟା ଆସିଯିବା 7500ରେ ଆସିଯିବା। ଦେଖୁନ୍, ମାତ୍ର 7500 ଟଙ୍କାରେ ଦେଖୁନ୍। ଏଟା ଚଉଡ଼ା ବର୍ଡର ଆସବା, ବ୍ଲାଉଜ ପିସ୍ ନାଇଁ ନ। ଏଟା ହେଲା ଦେଖୁନ୍ ଆଁଚଲ। ଆଉ ତାର କଲର ବି ସାଇନିଂ ଆସୁଛେ, କଲର କମ୍ବିନେସନ ବି ବଢିଆ ଅଛେ। ଆଉ ସପ୍ତା ବି ନୂଆ ଡିଜାଇନରେ ଅଛେ। ଏଟା ଆସିଯିବା 7000ରେ ଆସିଯିବା। ମାତ୍ର? ମାତ୍ର 7000ରେ ଆସିଯିବା। ଦେଖୁନ୍ କେତେ ଚଉଡ଼ା ଧଡ଼ି, ଷ୍ଟାରର ଡବଲ ସପ୍ତା ଥାଇକରି ମାତ୍ର 7000 ଟଙ୍କାରେ ଶାଢ଼ୀ। ଏଟା ଗୋଟେ ତାଜମହଲ ଦେଖୁନ୍। ଡବଲ ସପ୍ତାରେ ଆସିଯିବା, ତାଜମହଲ ଆଉ ନର୍ତ୍ତକୀ ସାଇନିଂ କଲର ଆସିଯିବା। ଏଟା ହେଲା ଦେଖୁନ୍ ଆଁଚଲ, ଆଁଚଲ ଦେଖୁନ୍ କେଡେ ମଜୁର। ଆର୍ ବଡିଟା ଦେଖୁନ୍ କେତେ ବଢିଆ ଦିଶୁଛେ, ଜବରଦସ୍ତ। ସାଇନିଂ ବି ଆସୁଛେ କେତେ। ଏଟା ଆସିଯିବା ମାତ୍ର 8000ରେ ଆସିଯିବା। 8000 ଟଙ୍କାରେ ଆସିଯିବା। ଦେଖୁନ୍, କଲେକ୍ସନ ତ କେତେ କେତେ ଅଛି। ଦେଖୁନ୍, ପାଟର ଆମେ ଗୁଟେ ବି ପିସ୍ ନା ବାହାର କରି, ଲେକିନ୍ ଭିଡିଓଟା ଦେଖୁନ୍ କେଡେ ଲମ୍ବା ହେଇଗଲାନ ବୋଲି ଆପଣ ପାଟ ବି ସବୁ ଦୁଲହନ ପାଟ ମାନେ ଅଛି। ସବୁ ଦୁଲହନ ପାଟ ମାନେ ଅଛି, ସେଟା ଆପଣମାନେ ଦୁକାନକେ ଭିଜିଟ କରବେ ବେଲେ ତାଙ୍କର ଦେଖି ପାରବେ। ଆର୍ ଯେନ୍ ରେଟ୍ ଲାଗବା ପୁରା ଆପଣ ଏଟା 45 କୁଟି ଆମେ ସବୁ ଭିଡିଓରେ ବି ଦେଖାସୁଁ। ତାଙ୍କର ଏକ୍ସକ୍ଲୁସିଭ ଯେ ମେରୁନ କଲରରେ ପିଙ୍କ ଆସି, ମେରୁନ ବର୍ଡରରେ ପିଙ୍କ ବଡିଟା ଆସି, ଏଟା ବ୍ଲୁ କଲର ଆସିଛେ। ଆର୍ ତାର ବ୍ଲାଉଜ ପିସ୍ ବି ହେନ୍ତା ଚଉଡ଼ା ଆସବା ଏଟା। ଏଟା ଦାମଟା? ଏଟା ଆସିଯିବା ହେଇ 7000ରେ ଆସିଯିବା। ହେଇ 7000 ଟଙ୍କାରେ ଆସିଯିବା। ଆଉ ଆପଣମାନେ ଯେନ୍ ଯେନ୍ଟା ଦେଖିଲେ ଜଲଦି ଜଲଦି ବୁକିଂ କରୁନ୍, ନାଇଁ ତ ସବୁ ଆଉଟ ଅଫ୍ ଷ୍ଟକ୍ ହେଇଯାସି। ଆପଣମାନେ ସାଙ୍ଗେ ସାଙ୍ଗେ ପାଇବାର ଅଛେ, ବିହା ସିଜନ ତ ଜାନୁଛନ୍ କେତେ ରଶ ଅଛେ ଇହାନି। ଆଉ ଯଦି ବି ଆସବେ ବେଲେ ଦୁକାନ ଭିଡିଓ ଛାଡ଼ଲା ମାତ୍ରକେ ଜଲଦି ଜଲଦି ଆସୁନ୍। ତାଙ୍କର ଦୁକାନଟା ହେଲା ସମ୍ବଲପୁର ବଡ଼ ବଜାର ପାଖେ ଅଛେ। ଆଉ ଫିର୍ ବି ଯଦି ଜାନି ନା ପାରଲେ ଉପରେ ଦିଆଯାଇଥିବା ନମ୍ବରରେ କଲ୍ କରିକରି ଆସବେ ଯେ ଆପଣଙ୍କୁ ନିଜେ ଯିଏକି ରିସିଭ୍ କରିକରି ଆନବେ, ଆଉ ତାଙ୍କର ଘରେ ଯେନ୍ ଦୁକାନଟା ଅଛେ ଆପଣମାନେ ଦେଖିକରି ନେଇପାରବେ। ଆଉ ସବସେ ସୁବିଧା, ଯେନ୍ମାନେ ଅନଲାଇନ୍ ମଗାବେ, ସ୍କ୍ରିନଶଟ୍ କରିବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ୍ଟା ପଠାବେ, ଆଉ ଆଡ୍ରେସ୍ ପେମେଣ୍ଟ ହେଲା ବାଦ ଆପଣ ଯେନ ଥିଲେ ବି ଆମାଜନ୍ ଫ୍ଲିପକାର୍ଟରେ ଯେନ୍ତା ଯାସି ଶାଢ଼ୀ, ହେନ୍ତା ଆପଣଙ୍କର ଘରେ ଯାକ ସବୁ ଶାଢ଼ୀ ପହଞ୍ଚିଯିବା। ଯେନ ଥିଲେ ବି ଅଲ୍ ଇଣ୍ଡିଆ ଆପଣଙ୍କୁ ଡେଲିଭର କରିପାରବେ। ଆଉ ବି କଲେକ୍ସନ୍ ଅଛେ, ଆପଣ ଆସୁନ୍, ଭିଜିଟ୍ କରିକି ଦେଖିକି ନେଇପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଫେସବୁକ୍ରେ ଯେନ୍ମାନେ ଦେଖୁଛନ୍ ପେଜ୍କେ ଫଲୋ କରୁନ୍, ଆଉ ଗୁଟେ ଗୁଟେ ସେୟାର କରୁନ୍। ତ ଭିଡିଓ ଏଣ୍ଡ କରମା, ଫେର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ।